ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଏଟା ହଉଛେ 4 ତାରିଖର ଭିଡ଼ିଓ, ମାନେ ମଙ୍ଗଳବାର ଦିନ ଭିଡ଼ିଓ। ମୁଇଁ ଏଡିଟିଂ କରି ସାରିଥିଲି ନ, ଭଏସ୍ ଓଭର ନାଇଁ ଦେଇଥିଲି, ସେଥିର ଲାଗି ଲେଟ୍ ହେଇଗଲା, ସରି। ଆଉ ଦେଖୁନ୍, ପୁରା ଉଜାଲା ହେଇଗଲା। ମୁଇଁ ଗାଧି ପାଧି ସାରଲି ନ, ଏଟା ଆଉ ପୂଜା ବି ସରିଗଲା ନ। ଏଟା ଡାଇରେକ୍ଟ କିଚେନ୍ କେ ଆସିଛେ, ଆଉ ମୁଇଁ ସୁଟ୍ କରିଛେଁ। ହରବର ଥିସି ତ ସକାଲୁ। ମୁଇଁ 5 ବଜେରୁ ଉଠି ଯାଇଥିଲି, ଆଉ ପୂଜା ପୂଜି ବି ସରିଗଲା ନ। ଆଉ ବାସନ ଦେଖୁନ୍, ସବୁ କ୍ଲିନ୍ ହେଇଯାଇଛେ ରାତିରଟା। ତାପରେ ଏଟା ନଡ଼ିଆ ଥିଲା, ନଡ଼ିଆ ଏଟା ପୂଜାର ଏଟା ଥିଲା ଯେ ଟିକେ କୁରି ଦେମି ମୁଇଁ। ଆଉ ଏଟା ଇଟଲିର ଲାଗି ପିଠଉ ମୁଇଁ ରାତି ଟିକେ ଏନ୍ତା ପିଠଉ ବାହାରେ ଥିଲା, ଏଟା ବଢ଼ିଆ ବେଟର ହେଇଛେ, ଫୁଲି ଯାଇଛେ ପୁରା। ଆରୁ ଏଟା ନଡ଼ିଆକେ କୁରି ଦେମି ଟିକେ। କେତେଟା ପ୍ଲେନ୍ ଇଟଲି ବନାମି ଆଉ କେତେଟା ପୁର ଦେଲା ଇଟଲି ବନାମି, ବହୁତ ବଢ଼ିଆ ଲାଗ୍ସି, ମାନେ ପୁରା ଏଣ୍ଡୁରି ପିଠା ଏନ୍ତା ଲାଗ୍ସି। ନଡ଼ିଆ ଆଉ ଚିନି ଦେଇକରି ପୁର ଦେଇକରି ଇଟଲି ବନାବେ, ଦେଖବେ ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ଏଟା ନଡ଼ିଆକେ ଟିକେ କୁରି ଦେମି ଆଉ ଇନ ଚିନି ମିକ୍ସ କରି କରି ରଖମି, ଦେଖବେ। ତାପରେ ଇଟଲି ଛାଞ୍ଚ ମୁଇଁ ଆନଲି ଆଉ ଟିକେ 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 ଧୁଇଦେମି। ଆରୁ ତାପରେ ଇଟଲିର ସେଟାକେ ସେ ପାଏନ୍ ଯେନ୍ ଦେସନ୍, ସେ ପାଏନ୍ ଦେଇକରି ଏ ଜାଗାକେ ବସେଇଦେମି, ଗରମ ହଉଥିବା। ତାପରେ ସେ ଛାଞ୍ଚ ମାନକୁ ପିଠଉ ଦେଇକରି ଟିକେ ଗରମ ହେଲା ପରେ ସେଟାକେ ବସେଇଦେମି। ତାପରେ ଦେଖୁନ୍, ଟିକେ ବେକିଂ ପାଉଡର ଦେମି। ମୁଇଁ ସୋଡ଼ା ନାଇଁ ୟୁଜ୍ କରେ, ପ୍ରାୟ କମ୍ ୟୁଜ୍ କରସି। ବେକିଂ ପାଉଡର ଟିକେ ଦେମି ଇନ। ତାପରେ ଟିକେ ନୁନ୍ ଦେଇଦେମି ଯେତେ ଲାଗ୍ବାର କଥା। ଆଉ ଭଲ୍ କରି ମିକ୍ସ କରିଦେମି ଦେଖୁନ୍। ଆଉ ବେଶୀ ନା ବନାଏ, କମ୍ ହିଁ ବନାମି। ଦେଖୁନ୍, ଏତେ ନ ବନାମି। ଆଉ ଏଟା ହଉଛେ ନଡ଼ିଆ ଚିନି ମିକ୍ସ କରିଦେଲି ଦେଖୁନ୍। ଆଉ ଏଟା ଗୁଟେ ପ୍ଲେନ୍ ଇଟଲି ଦେଇଦେଲି ନ, ଆଉ ଏଟା ପୁର ବାଲା ଇଟଲି ଦେମି। ତାପରେ ଏଟା ସମ୍ବର ବନାବାର ଲାଗି ଏଟା ଟମାଟୋକେ କଟ୍ କରିଦେଇଛେଁ। ସମ୍ବର ଏଟା ରାତୁ ସେ ସିଟି ମାରିକି ସିଝେଇକି ରଖିଥିଲି। ଆରୁ ଏଟାକେ ଇହାଦେ ଟମାଟୋ ଫମାଟୋ ଦେଇକରି ଭଲ୍ କରି ଏଟା ପରଜା ପୁରଜି କରମି, ମସଲା ମୁସଲି ଟିକେ ଦେଇକରି। ଦେଖୁନ୍, ଇଟଲି ବି ଅଲମୋଷ୍ଟ ହେଇ ବସଲାନ। ଆଉ ଉପରଟା ଏଟା ପୁର ଦେଲା ଇଟଲି ଥିଲା। ତାପରେ ଦେଖୁନ୍, ସମ୍ବର ଏଟା ତେଲ୍ ସୁର୍ଷ ହଳଦୀ ଟିକେ ଦେଇଦେଲେ ନା ଛିଚିରେ। ଆରୁ ବଟା ମସଲା ଅଛେ, ବଟା ମସଲା ଟିକେ ଏନ୍ତା ଦେମି ନା, ବଟା ମସଲା ନାଇଁ ଦେଲେ ବି ଚଲସି। ପିଆଜକେ କୁଟକୁଟି କରି କାଟିକରି, ପିଆଜ, ଅଦା, ଲେସୁନ୍ ଛେଚି କରି ଦେଇକରି ସମ୍ବର ମସଲା ଟିକେ ଦେଇଦେଲେ ବି ଭଲ୍ ଲାଗ୍ସି। ବାକି ମୋର୍ନ ବଟା ମସଲା ଥିଲା ଆର୍ ମୋର୍ ହରବର ବି ଥିଲା, ପିଆଜ ଫିଆଜ ଆଉ କାଟଲାଟା ନାଇଁ ଦେଇ, ଡାଇରେକ୍ଟ ବଟା ମସଲା ବେଶୀ ନାଇଁ, ଦେଖୁନ୍, ଜଷ୍ଟ ଚାମଚେ ଏନ୍ତା ଦେଇଦେଲେ। ଆଉ ସେନ ଟମାଟର ମାନେ ପୁରା ଦେଖୁନ୍, ଛୋଟ୍ ଛୋଟ୍ ଟମାଟର ତିନିଟା, ମାନେ ଟମାଟର ବନେଇ ଟିକେ ଲାଗ୍ବା, କାରଣ ମୁଇଁ ଇନ ତେତେଲ୍ କି ଆମୁଲ୍ କିଛି ନାଇଁ ଦେଇ, ଟିକେ ଖଟା ରହେସି। ବୋଇଲେ ମୁଇଁ ଟମାଟର ତିନିଟା କାଟିକରି ଦେଇ ଦେଇଛେଁ। ତାପରେ ନମକ ଦେଇଦେମି ଟିକେ। ଦେଖୁନ୍, ଏଟା ଇଟଲି ବି ହେଇଗଲାନ, ହେଟା ନଡ଼ିଆ ବାଲା ଜନା ଅଛି, ଆଉ ଏଟା ପ୍ଲେନ୍ ଇଟଲି ବି ଅଛି ଦୁଇଟା। ସବୁକେ କାଢ଼ିଦେମି ଇଟଲି ମାନକୁ, ଆଉ ଏଟା ଧୀରେ ଧୀରେ କରି କାଢ଼ମି ସବୁ ଇଟଲି। ଆଉ ଇଆଡ଼େ ସମ୍ବରଟା ବି ବସିଛେ। ଦେଖୁନ୍, ଟମାଟର ଉପରେ ନମକ ଦେଇ ଦେଇଛେଁ, ଆଉ ଢାପି ଦେଇଛେଁ, ସେଟା ସିଝୁଥିବା, ମାନେ ବିଲୁଥିବା। ତାପରେ ଇଟଲି ମାନକୁ ସବୁ ମୁଇଁ କାଢ଼ିଦେମି। ଆମର୍ ଇ ପାଖେ ନା ରୋଡ ସାଇଡ୍ ଇଟା ଟିକେ, ମାନେ ଟ୍ରାକ୍ଟର ମାନେ ଯାଉଛେ ବୋଇଲେ ଟିକେ ଭଏସ୍ ଓଭର ଦେଲା ବେଲେ ଟିକେ ମାନେ ଇଟା ହଉଥିବା, ଡିଷ୍ଟର୍ବ ହଉଥିବା ସାଉଣ୍ଡର, ସରି। ତାପରେ ଦେଖୁନ୍, ଇଟଲି ମାନକୁ ସବୁ ମୁଇଁ କାଢ଼ିଦେଲି, ଆଉ ଏତିକେ ପାନି ଟିକେ ଦେଇକରି ବତୁରେଇ ଦେମି। ସେ ଦିଦି ଆସିଲେ ମାଜବେ ନ, ଆସୁଛନ୍ ଜଣେ ଇଟା ମଜାମୁଜି କରବାର୍କେ। ତାପରେ ଦେଖୁନ୍, ଏଟା ବିଲି ଗଲାନ ଟମାଟୋ, ଆଉ ମୁଇଁ ତାର ଉପରେ ସମ୍ବର ମସଲା ଟିକେ ଦେମି, ଆଉ ସମ୍ବର ମସଲା ଟିକେ ଦେଇଦେଲେ ତାର ଟେଷ୍ଟ ବଢ଼ି ଯାସି। ସମ୍ବର ମସଲା ଦେଖୁନ୍, ଏଭରେଷ୍ଟର ସମ୍ବର ମସଲା ଟିକେ ଇତାର ଉପରେ ଦେଇଦେମି। ତାପରେ ଆଉ ଟିକେ ପାଏନ୍ ଦେଇଦେମି, ଭଲ୍ କରି ବିଲେଇ ଦେମି ଟମାଟୋକେ ଦେଖୁନ୍। ତାପରେ ସେ ଯେନ୍ ରାତି ସିଝେଇଥିଲି ସମ୍ବରକେ, ସେଟାକେ ରୁକିଦେଲି, ଆରୁ ଏଟାକେ ଭଲ୍ କରି ଟିକେ ଫୁଟବାର୍କେ ଛାଡ଼ିଦେମି। ତାପରେ ଦେଖୁନ୍, ମୁଇଁ ସ୍କୁଲ ପଲେଇ ଆଇଲି ନା, ସବୁ ରେଡି ହେଇ କରି ଦେଖୁନ୍, ଅଲରେଡି ହରବର ଥିସି ତ ମୁଇଁ ପୁରା ଆଉ ଡିଟେଲ୍ ନାଇଁ ସୁଟ୍ କରି, ସରି। ଟ୍ରାକ୍ଟର ଆବାଜ ହଉଛେ ବହୁତଟେ। ତାପରେ ଏଟା ସ୍କୁଲ ପଲେଇ ଆସିଲି ନ ମୁଇଁ। ଆଉ ଆଜି ନା 4 ତାରିଖ ମଙ୍ଗଳବାର, ଆଉ ଆଜି ସେ ଆମର ବାବୁର ଏକ୍ସିଆ, ମାନେ ସେ କାବ୍ୟାର ଭାଇର, ସେନକେ ଯିବାର ଅଛି ଆମକୁ। ସ୍କୁଲ ନାଇଁ ମୁଇଁ ସେନକେ ଯିମି ଲଖମରା। ତାପରେ ଏଟା ସମସ୍ତେ ଆମେ ବସିଥିଲୁ, ଦେଖୁନ୍, ମ୍ୟାଡ଼ାମ୍ ମାନେ ସମସ୍ତେ ବସିଥିଲେ, ଆଉ ଏଟା ଦିଦି ମାନେ ଆନ୍ ତାକର କାମ କରୁଛନ୍। ଏଟା ଆମର ସ୍କୁଲ ଏ ଦେଖୁନ୍। ଏଟା ଗୁଟେ ମିଟୁଟେ ଆନିଥିଲେ ଗୁଟେ ଦିଦିଟେ, ଦେଖୁନ୍, ଏଟା ପାଖୁ ଏଟା ସୁଟ୍ କଲୁ, କେତେ ବଢ଼ିଆ ପୁସଲା ମିଟୁ ଏ। ତାପରେ ଆମେ ଏଟା ବାହାରି କରି ପଲେଇ ଆଇଲୁ ନ। ତାପରେ ଏଇଟା ଆମେ ବାହାରି କରି ପଲେଇ ଆଇଲୁ ନ ଲଖମରାକେ, ଦେଖୁନ୍ ଏଟା। ସମସ୍ତେ ଆମେ ଏଟା ବସିଥିଲୁ, ଛୁଆମାନେ ଏଟା ବଚ୍ଚା ପାର୍ଟି ସବୁ ଇତି ଘରେ ଅଛନ୍, ଇତି, ନିକି, ଲିପି, ବର୍ଷା, ନମନ, ଅଭିଜ୍ଞାନ, ମୁଇଁ। ତାପରେ ଦେଖୁନ୍, ଏଟା ସେ ବାବୁକେ ଦେଖୁନ୍, ଏଟା ତାକର ଘରକେ ଆମେ ପଲେଇ ଆସିଲୁ ନ। ଆମର୍ ପଡ଼ାର ବି ସମସ୍ତେ ଯାଇଥିଲେ ଦେଖୁନ୍। ଏ କାବ୍ୟାର ମା, ତାକର ମାଉସୀ ମାନେ, ତାକର ବଡ଼ମା ମାନେ। ଦେଖନ୍ ବାବୁକେ ପାଖୁ ଦେଖୁନ୍, ଶୁଇ ପଡ଼ିଛେ, ବିଲକୁଲ ହଇରାଣ ନାଇଁ କରି ପୁରା ଶୁଇ ପଡ଼ିଥିଲା। ଏଟା ଆସୁଛନ୍ ବି ଗେଷ୍ଟ ମାନେ। ତାପରେ ଏଇଟା ଇନ ଭୁଜି ଦେଇଥିଲେ, ତାକର୍ ସାଇଡ଼୍ରେ ଆଉ ଗୁଟେ ବଡ଼ଟେ ଜାଗା ଥିଲା, ସେନ ଭୁଜି ଦେଇଥିଲେ। ଏଇଟା ଆଇସ୍କ୍ରିମ୍, ଖିରି ସବୁ ଆଇଟମ୍ କରିଥିଲେ, ଭଲ୍ ଲାଗୁଥିଲା। ଏନ କୁଲର୍ଟେ ଥିଲା, ସମସ୍ତେ କୁଲର୍ ପାଖେ ଥିଲୁ ଏଇଟା। ନିଅ ପାସ୍କି ଏଇଟା ମାନେ ସୁଟ୍ କରିନ। ଆଉ ତାପରେ ଦେଖୁନ୍, ଆମେ ଘରକେ ପଲେଇ ଆସିଲୁନ ଏଇଟା। ଗାଡ଼ି ଗୁଡ଼ା ଢୁକାଲେନ, ଆଉ ଏଇଟା ମୁଇଁ ଉପରକେ ଚଢ଼ମି। ତାପରେ ସନ୍ଧ୍ୟା ଟାଇମ୍ ହେଇଗଲାନ, ଆଉ ଦେଖୁନ୍, ସେ ଦିଦି ବି ପଲେଇ ଆସିଥିଲେ ମଜାମୁଜି କରବାର୍କେ। ଆଉ ଇଆଡ଼େ ଗୁଟେ ଆଡ଼େ ଗୁରସ୍ ବସିଛେ, ଆଉ ଗୁଟେ ଆଡ଼େ ଚାହା ବସେଇଛେଁ। ସେ ଦିଦି ମାଜି ମୁଜା କରି ଏଇଟା ଗଲେନ। ଦେଖୁନ୍, ପୁରା ସଫା କ୍ଲିନ୍ ଅଛେ ଘର୍। ଆଉ ଏଇଟା 5 ବାଜିଗଲାନ, ଫିର୍ ବି ଖରା ଅଛେ। ତାପରେ ଏଇଟା ସନ୍ଧ୍ୟା ବେଲେ ଅଭିଜ୍ଞାନ ଏଇଟା ସାଇକେଲ ଚଲଉଥିଲା, ମୁଇଁ ଉପରେ ଥିଲି ବାଲକୋନିରେ ବେଲେ ଟିକେ ସୁଟ୍ କରିଦେଲି। ତାପରେ ଏଇଟା ସନ୍ଧ୍ୟା ଟାଇମ୍କେ ବର୍ଷା ହଉଥିଲା ଆଉ ଟିକେ ପୁରା ଧୁକା ଗୁଟି ପଡଲା, ତାପରେ ଚଡ଼କ ବି ମାରସି ଘେ ବର୍ଷା ହେସି। ତାପରେ ଏଇଟା ମୁଇଁ ଦେଖୁନ୍ କାବୁଲି ଚନା ବତୁରେଇଥିଲି, କାବୁଲି ଚନାକେ ସିଝେଇ ଦେଲି। ଆଉ ତାପରେ ଏଇଟା ପୁଟଲ ତରକାରୀ, ପୁଟଲ ତରକାରୀରେ କାବୁଲି ଚନା ମିକ୍ସ କରି କରି ଏଇଟା ତରକାରୀ ବନାମି ରାତିର ଲାଗି। ଆଉ ଆଜି ରୁଟି କରମି। ଦେଖୁନ୍ କେନ୍ତା ମଲକୁଛେ ପୁରା, କେଡ଼େ ସୁ ଅନ୍ଧାର ହେଇଯାଇଛେ ପୁରା, ମଲକେଲେ କେନ୍ତା ଲାଇଟନିଂ ହେଇଯାଉଛେ। ଆଉ ଟିକେ ୱେଦର ଥଣ୍ଡା ହେଲା ଏଥର ବୋଲେ ବର୍ଷା ହେଲା ଯେ, ନାହେଲେ ବହୁତ ପୁରା ଗରମ, ବିଲକୁଲ ବି ବର୍ଷା ନାଇଁ ହଉଥାଇ। ପୁରା ଅନ୍ଧାର ହେଇଯାଇଛେ। ଦେଖୁନ୍, ଲାଇନ୍ ସବୁଆଡ଼େ ପଲେଇ ଯାଇଛେ ଧୁକା ଘଟିର ଲାଗି ବୋଲିକରି। ତାପରେ ଇଆଡ଼େ ବସେଇକରି ଫିର୍ ଯାଇଥିଲି, ଏଇଟା ଟମାଟୋ ବିଲି ଗଲାନ। ଇନ ପୁଟଲ ଆଉ ଚନାକେ ଦେଇଦେମି ଦେଖୁନ୍, ଆଉ ରୁଟି ବନେଇଦେମି ଇନ। ତାରପରେ ତାପରେ ଏଇଟା ସିଝବାର୍ ଲାଗି ଛାଡ଼ିଦେମି। ତାପରେ ଏଇଟା ଦେଖୁନ୍, ସକାଲେ ଏଇଟା ସମ୍ବର ଏଇଟା ରେଡ଼ି କରୁଛେଁ, ମାନେ ସକାଲେ ହରବର ଥିସି ତ ସକାଲେ ଖାଲି ପରଛା ପୁରଛି କରମି, ଏଇଟା ସିଝେଇକି ରଖିଦେମି। ଏଇଟା ଅବିକା ଏଇଟା ପଦ୍ମାବତୀ ମୁଭି ଏଇଟା ଚଲେଇଥିଲା ବେଲେ ଏଇଟା ଦେଖୁଥିଲୁ। ତାପରେ ଇଆଡ଼େ ବର୍ଷା ବି ହଉଥିଲା ବେଲେ ଚେୟାରଟା ଭିଜି ଯାଇଥିଲା ବେଲେ ମୁଇଁ ଆନି ଆସି ବେଲକୋନିରେ ଥିଲା, ଅବିକା ବସିଥିଲା ଟିକେ ଆଗରୁ, ଥଣ୍ଡା ପବନ ଦଉଥିଲା, ଭଲ ଲାଗୁଥିଲା ଯେ। ଇଆଡ଼େ ବସିଲାନ ରେ। ତାପରେ ଏଇଟାକେ ରୁଟି ବି ଦେଇଦେମି, ଏଇ ଜୁଗିଛେ। I Hope ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ନୂଆ ବେଲେ ଚ୍ୟାନେଲରେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। Thanks for watching my video. Jay Jagannath.